କାଣା ହେଲା ଯେ ଆମ୍ ପତର୍ ମୁଇଁ ଲଟକଉଛେଁ, ଆରୁ ଏଟା ବକ୍ସ ଶୁଭମ ସାଙ୍ଗେ ନେଇକରି ଘରକେ ଆସୁଛେଁ। ହେ ହ୍ୟାଲୋ ଗାଇସ୍, ସବକେ ମୋର୍ ନମସ୍କାର, ଜୟ ଶ୍ରୀ ରାମ। ତ ଗାଇସ୍, କେନ୍ତା ଅଛ? ମୁଇଁ ବହୁତ ଭଲ୍ ଅଛେଁ, ଆପଣମାନେ ବି ବହୁତ ଭଲ୍ ଥିବେ। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଗାଇସ୍, ଆଜିର ବ୍ଲଗ୍ କିଛି ସ୍ପେଶାଲ ହେବା। ତ ଚାଲୁନ୍ ଗାଇସ୍, ଆଜି ମୁଇଁ ଆରୁ ଶୁଭମ କାଣା ବନଉଛୁଁ ଯେ ଆପଣମାନଙ୍କୁ ଦେଖାମୁ। ତ ଚଲୋ। ତ ଗାଇସ୍, ଦେଖି ପାରୁଥିବ, ଏଟା ଶୁଭମ ପିଲା ଏଇଟା ଆସଲାନ। ଏଟା କାଣା ଦେଖ ଗାଇସ୍, କମେଣ୍ଟରେ କହବ। ଆମର ଆଡ଼େ ଏଇଟା କଟା କଟା ବାଗି ଦିଶୁଛେ, ତମର ଆଡ଼େ ଏଟା କାଣା କହେସ ଯେ କମେଣ୍ଟରେ କହବ। ସବୁକେ ଦେଖ ଗାଇସ୍, କାଟି କୁଟା ଦେନି। ତାରପରେ ମୁଇଁ କଢ଼େଇରେ ପିଆଜ ଝପେଇ କରି ପୁରା ଦଉଛେଁ ଘାଟି। ପିଆଜ ବ୍ରାଉନ୍ ହେଇଗଲା। ତାରପରେ ମୁଇଁ ଏଟା ଦେଖି ପାରୁଥିବ ଯେ ତେଲେ ମୁଇଁ ଦେନି, ଏଟା ସବୁ ଛାଣି କଢ଼େଇ ଦି ପୁରା ସବୁ ପକେ ପୁକା ଦେନି, ଆର୍ ଏଟା ମୁଇଁ ଘାଟି ଘୁଟା ଦଉଛେଁ ପୁରା। ଗାଇସ୍, ମୁଇଁ ଏଟା ନମକ ଟିକେ ବୁରେଇ ଦେନି, ତାରପରେ ହଳଦୀ ଟିକେ ଦେନି, ତାରପରେ ମିର୍ଚା ଟିକେ ଦେଇଦେନି, ସବୁକେ ଯେନ୍ତା ଦେନି ଘାଟି। 10 ମିନିଟ୍ ପରେ ଦେଖ। ଗାଇସ୍, ଦେଖି ପାରୁଥିବ, ଆମର ଭଜା ରେଡି ହେଇଗଲା। ତ ଇହାନ୍ ଖାମା ଚାଲ। ତ ଗାଇସ୍, ଦେଖି ପାରୁଥିବ, ଏଇଟା ମୁଇଁ ଖାନା ଖାଉଛେଁ, ଆଉ ମତେ ବହୁତ ଭଲ୍ ଲାଗଲା। ତ ଗାଇସ୍, ଆର୍ କାଣା, ଖାନା ଖୁନି ଖାଇ ସାରିଲା ପରେ ଏଇଟା ଆମେ ଦେଖି ପାରୁଥିବ ଯେ ଏଇଟା ଆମ୍ ପତର୍‌କେ ଡେକୋରେସନ୍ କରିଦଉଛେଁ। ତ ଗାଇସ୍, ସବୁ ଏଇଟା ଆମ୍ ପତର ମୁଇଁ ଚାରି ତରଫରେ ଦେଇ ଦିନ ଦେଖି ପାରୁଥିବ। ତାପରେ କାଲି ରାତି ପୂଜା ଅଛେ, ତ ଚାଲ ଗାଇସ୍, ସାଉଣ୍ଡ ବକ୍ସ ଆନି ଯିମା। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ନ ଏଇଟା ସାଉଣ୍ଡ ସେଟ୍ ଯେନୁ ନେବାର ଅଛି ଦୁକାନ। ଗାଇସ୍, ଦେଖ, ଅଛନ୍ ଦାଦା ଆରେ। ତାକର୍ ଦୁକାନରେ ପୁରା ସବୁ ଜିନିଷ୍ ମିଲବା, ପୂଜା ସାମାନ ସୁମି ନେଇକରି, ପୁରା ଏ ଡେକୋରେସନ୍ ନେଇକରି। ତାକର୍ ମୋବାଇଲ୍ ନମ୍ବର ଦେଖ ଗାଇସ୍, କଣ୍ଟାକ୍ଟ କରବ। ତ ଗାଇସ୍, ତ ଦେଖି ପାରୁଥିବ, ଏଇଟା ବକ୍ସ ନେଇକରି ଯାଉଛୁଁ ବାବୁ ଆର୍ ମୁଇଁ। ତ ଗାଇସ୍, ମୁଇଁ ଏଇଟା ଡ୍ରାଇଭିଂ କରବାର ଅଛି। ତ ଗାଇସ୍, ଫାଇନାଲି ଘର ପହଞ୍ଚି ଗନି, ଆର୍ ଦେଖି ପାରୁଥିବ, ଏଇଟା ସବୁ ବକ୍ସ ଫକ୍ସ ସବୁ ବୁହି ବୁହା ଆନୁ ଘରକେ। ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ କରବ, ଆଉ ନେକ୍ସଟ ମିନି ବ୍ଲଗ୍ ଦେଖାମ, ତତେ ଟାଟା, ବାଏ ବାଏ, ଜୟ ଶ୍ରୀ ରାମ।